Hello everyone, welcome to our channel Maths Beginning. ଆଜି ଆମେ ପାର୍ଟ 5 ପଢ଼ବାର୍ ଲାଗି ଯାଉଛୁଁ ପରିମେୟ ସଂଖ୍ୟାର। ତ ଦେଖୁନ୍, ପାର୍ଟ 5 ରେ ଆମେ ପରିମେୟ ସଂଖ୍ୟା ମାନଙ୍କରେ ଗାଣିତିକ ପ୍ରକ୍ରିୟାର ପ୍ରୟୋଗ କେନ୍ଠାନେ ହେବା ଯେ ଆମେ ଦେଖମା। ଦେଖୁନ୍, ଗୁଟେ ଉଦାହରଣରୁ ବୁଝମା। ପ୍ରକାଶ ବୋଲି ପିଲାଟେ ଥିଲା, ସେ ଏ ସ୍ଥାନରୁ ବାହାରଲା। ଭାବିନୁ ଏଟା ଗୁଟେ ପ୍ରକାଶ, ସେ କେନ୍ ସ୍ଥାନରୁ ବାହାରଲା? ଏ ସ୍ଥାନରୁ। ଇନୁ ବାହାରିଲା ଆର୍ 2.3 ବିଭକ୍ତକ 5 କିଲୋମିଟର ପୂର୍ବ ଦିଗ ଗଲା। ତ ପୂର୍ବ ଦିଗ କେନ୍ ଆଡ଼େ ହେବା? ଇଆଡ଼େ ହେବା ପୂର୍ବ ଦିଗ, ରାଇଟ୍ ସାଇଡ୍। ତ ପୂର୍ବ ଦିଗକେ ଏଟାକେ ଚଲାମା, ଇ ପୂର୍ବ ଦିଗକେ ଯାଉଛେ। କେତେ କିଲୋମିଟର ଯାଇଛେ? 2.3 ବିଭକ୍ତକ 5 କିଲୋମିଟର ଯାଉଛେ। ଚାଲିକରି ଯିବା ପରେ ସେଠାରୁ ଯେନ୍ ପହଞ୍ଚିଥିଲା ଇନୁ, ସେଠାରୁ ସେ ପଶ୍ଚିମ ଦିଗକେ, ଇଆଡ଼କେ ପୂର୍ବ ହେଲା ହେଲେ ପଶ୍ଚିମ କେନ୍ ଆଡ଼େ ହେବା? ଇଆଡ଼େ ହେବା। ସେ ପଶ୍ଚିମ ଦିଗକୁ 4.5 ବିଭକ୍ତ କିଲୋମିଟର ଫେରି ଆସଲା। ବଏଲେ ଇନେ ଥିଲା, ତ ଇନୁ କାଁ କଲା? ଫେର୍ ପଶ୍ଚିମ ଦିଗକେ ସେ ଇଆଡ଼କେ ଇଟା ଫିରି ଆସୁଛେ। କେତେ କିଲୋମିଟର? 4.5 ବିଭକ୍ତକ 7 କିଲୋମିଟର ସେ ଫେରି ଆସଲା। ତେବେ ସେ ଏ ଠାରୁ କେତେ ଦୂରରେ ଓ କେଉଁ ଦିଗରେ ଅଛନ୍ତି? ଇ ବାହାରିଥିଲା ଇନୁ, ତ ଇଆଡ଼କେ ଇଟା ଫିରିଛେ। ଇ ଭାବି ନଉନ୍, ପୂର୍ବ ଦିଗକେ ଗଲେ ଧନାତ୍ମକରେ ହେବା, ଆଉ ପଶ୍ଚିମ ଦିଗକେ ଆସଲେ ଋଣାତ୍ମକରେ ହେବା। ତାପରେ ଆମେ ଇ ଗ୍ୟାପଟା ବାହାର କରି ପାରମା। ଇ ଯେନ୍ ଭାବି ନଉନ୍ ଇନେ ଇଟା ସେ ଏ ଥିଲା, ତ ଇ ଯେନ୍ ଅତକା ପଲେଇ ଆସଲା, ଇଆଡ଼କେ ଅତକା ଫିରି ଆସଲା, ସେଟା ଆମେ ବାହାର କରି ପାରମା। ତ ପୂର୍ବ ଦିଗକେ ବାଲା ଧନାତ୍ମକରେ ରଖନା, ତ ରଖିଦେମା ଇନେ 2.3 ବିଭକ୍ତକ 5, ଏଟା ପ୍ଲସରେ। ଆଉ ପଶ୍ଚିମ ଦିଗକେ ଯେନ୍ ଆସିଛେ ଫେରବାରଟା, ସେଟାକେ ଋଣାତ୍ମକରେ ରଖମା ବେଲେ ମାଇନସ୍ କରିଦେମା, ମାଇନସ୍ 4.5/7 କିଲୋମିଟର, ଏଟାକେ ଆମେ ମାଇନସ୍ କରିଦେମା। ଦେଖୁନ୍, ପହଲା ସଲଭ କରୁ। 5 ଦୁଣେ 10, 10 ଆର୍ 3 13, 13 ବିଭକ୍ତକ 5 ହେଲା, ମାଇନସ୍ ଚିହ୍ନ। 7 ଚାଉ 28, 28 3 5 ମିଶାଲେ 33 ହେସି। ତ 33 ବିଭକ୍ତକ କେତେ ହେଇଯିବା? 7 ହେଇଯିବା। ଇହାଦେ ଦେଖୁନ୍, ଆମର ଇଟା ଯେନ୍ତା ଆମେ ଅଲରେଡି କରିଥିନା, ହର ହର ସମାନ ନେନ, ସେଟାକେ ଆମେ ଲସାଗୁ ବାହାର କରସୁଁ। 5 ଆର୍ 7 ର ଲସାଗୁ ଯେତେବେଲେ ବାହାର କର୍ମା, କାଣା ହେବା? 35 ହେବା। 5 ଆର୍ 7 ର ଲସାଗୁ ବାହାର କଲେ କାଣା ହେବା? 35 ହେବା, ଯେହେତୁ ଦୁଇଟା ମୌଳିକ ସଂଖ୍ୟା, ଡାଇରେକ୍ଟ ଗୁଣନ କରିଦେମା। ତ 5 ତିନ୍ କାଣା ଗୁଣନ କର୍ମା ଯେ 35 ହେବା? 7। ତ ଉପରେ ବି ଗୁଣନ କର୍ମା 7। 7 ତିନ୍ କାଣା ଗୁଣନ କର୍ମା ଯେ 35 ହେବା? 5। ତ ଉପରେ ବି ଗୁଣନ କର୍ମା 5। ଦେଖୁନ୍, 13 ସତା କେତେ ହେସି? 91। 13 ସତା 91। ଏଟା କାଁ ଚିହ୍ନ ଅଛେ? ମାଇନସ୍, ତ ମାଇନସ୍ କର୍ମା। 33 ପଞ୍ଚା କରବାର ଅଛେ। କେତେ କରବାର ଅଛେ ଆମକେ? 33 ପଞ୍ଚା। ତ ଦେଖୁନ୍, 5 ତିରି 15, 5 ତିରି 15, ଏଟା 10 ଘର କରୁଛୁ ବେଲେ ଶୂନଟେ ଅତକା ଲାଗିଯିବା। 15 ତିନ୍ ଶୂନ ଲାଗଲେ 150, ବେଲେ 150। ଆର୍ ଏଟା ଫେର୍ 5 ତିରି 15, 150 ତିନ୍ ଫେର୍ 15 ମିଶା ହେଲେ 165 ହେଇଯାଏସି। ତ ଇନେ ଲେଖିଦେମା 165। ଇହାଦେ ଆମର ଆନ୍ସର ବାହାରି ଯିବା, ବଡ଼ ସଂଖ୍ୟାରୁ ଛୋଟ ସଂଖ୍ୟା କାଟିଦେମା। ଦେଖ, ପହଲା ଆମେ କାଁ କର୍ମା, ଦଶକ ଘରନୁ କାଟତେ ଯିମା। ପହଲା ଆମେ କାଁ କର୍ମା, ଦଶକ ଘରନୁ କାଟମା। ପହଲା ଏକ କାଟି ଦଉଁ, ଏକ, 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 15। 15ରୁ 1 ଗଲେ କେତେ ହେବା? ଏଟା ୟାର, ପହଲା ଆମେ କାଁ କର୍ମା, ଏକକ ଘରନୁ କାଟମା। 5ରୁ 1 ଗଲେ କେତେ ହେବା? 4 ହେବା। ଆଉ ଦେଖୁନ୍, ଏଟା 16 ବଚଲା, ଏଟା 9 ବଚଲା। 16ରୁ 9 ଗଲେ କେତେ ହେବା? 7 ହେବା। ତ ଆମର କେତେ ହେଲା? 74/35 ହେଇଯିବା। ଆର୍ ଦେଖୁନ୍, ଏଟା ବଡ଼ ସଂଖ୍ୟା କିଏ ଅଛେ? 65। ଆର୍ ଏତାର ଚିହ୍ନ ଆଗଆଡ଼େ କାଣା ଲାଗିଛେ? ମାଇନସ୍। ସେଥିର୍ଲାଗି ମାଇନସ୍ 74/35 ହେବା। ଇଟାକେ ଆମେ ସଲଭ କରିପାରମା ଆଗକେ, ବିଲକୁଲ କରିପାରମା। ଦେଖ, 35 କେ କାଟମା ବେଲେ 35 ଦୁଣେ 70 ହେଇଯାସି, 35 ଦୁଣେ 70 ହେଇଯାସି। କେତେ ବଞ୍ଚବା ଇନେ ଆରୁ? 70 ବେଲେ 4 ବଞ୍ଚବା। ତ ତାର ଅର୍ଥ 2.4 ବିଭକ୍ତ 35 କିଲୋମିଟର ସେ ଆଗକେ ଇଟା ଯାଇଛେ। ବଏଲେ ଇ ଏ ଠାନୁ ଏତ୍କି ଦୂର ତକ୍ ଯେନ୍ ଆସଲା, ତ ଇଟା କେତେ କିଲୋମିଟର ହେଲା? ଇଟା 2.4 ବିଭକ୍ତକ 35 କିଲୋମିଟର ସେ ଅତକା ଇଆଡ଼କେ ଚାଲିଛେ। ଆର୍ ସେ କେନ୍ ଦିଗରେ ଇନା ପଚାରିଛେ କି ନି? ତେବେ ସେ ଏ ଠାରୁ କେତେ ଦୂରରେ, ଇ ଏ ଠାନୁ କେତେ ଦିଗରେ, କେତେ ଦୂରରେ ଅଛେ? 2.4 ବିଭକ୍ତକ 35 କିଲୋମିଟର। ଆର୍ ସେ କେନ୍ ଦିଗରେ ଅଛେ? ଇଆଡ଼କେ, ଏ ର ଇଆଡ଼କେ ଯାଉଛେ, ଲେଫ୍ଟ ସାଇଡ୍ ଯାଉଛେ ବଏଲେ କେନ୍ ଦିଗ ହେବା? ଏଟା ପଶ୍ଚିମ ଦିଗ ହେବା। ତ ଇଟା ହେଲା ଆମର ଦୂରତା ଆର୍ ଇଟା ହେଲା ଦିଗ। ପଶ୍ଚିମ ଦିଗ। ଆସୁନ୍ ଆମେ ଉଦାହରଣ 2 କାଣା କହୁଛେ ଦେଖମା। ଦେଖୁନ୍, ଗୋଟିଏ ତ୍ରିଭୁଜ ଅଛେ, ତାର ତିନୋଟି ବାହୁର ଦୈର୍ଘ୍ୟ ଦିଆହେଇଛେ 4.75 ସେମି, 3.1/2 ସେମି ଓ 6.2/5 ସେମି ହେଲେ ଏହାର ପରିସୀମା କେତେ ଆମକେ ବାହାର କରବାର ଅଛି। ଇଟା ଗୁଟେ ତ୍ରିଭୁଜ ଅଛେ, ଇ ତ୍ରିଭୁଜର ପରିସୀମା ହିସାବେ ଦିଆହେଇଛେ। ଦେଖୁନ୍, ଇଟା 4, 3/4 ସେମି ବାହୁ ମାନେ ଇଟା 3, 1/2 ସେମି ଆଉ 6, 2/5 ସେମି ଦିଆହେଇଛେ। ଦେଖୁନ୍, କେହନି ବାହୁ କାହାରିର ସାଙ୍ଗେ ସମାନ ନାଇଁନ ବୋଲେ ଇଥିରୁ ଜାନୁଛୁଁ ଆମେ ବିଷମବାହୁ ତ୍ରିଭୁଜ ବୋଲି। ତ ଯେତେବେଲେ ବି ଆମେ ତ୍ରିଭୁଜର ପରିସୀମା ବାହାର କରସୁଁ, ଯେ କୌଣସି ତ୍ରିଭୁଜର ପରିସୀମା ବାହାର କଲେ ବାହୁ ମାନଙ୍କର ଦୈର୍ଘ୍ୟର ସମଷ୍ଟି ହେସି, ବୋଲେ ଇ ସବୁ ବାହୁକେ ମିଶେଇ ଦେମା ବୋଲେ ଆମର ପରିସୀମା ବାହାରି ଯିବା। ତ ଦେଖୁନ୍, 4, 3/4 ପ୍ଲସ୍ 3, 1/2 ପ୍ଲସ୍ 6, 2/5। ଇନେ ସେମି ସେମି ଲେଖବେ, ଜାଗା ନାଇନ ବୋଲେ ହେତେ ଲେଖବାର ନି। ସେମି ମାନେ ସବୁ ଲେଖବେ, ଯେହେତୁ ସେମି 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 ଦିଆ ହେଇଛେ। ତ ଏଟାକେ ସଲଭ କର୍ମା, 4 4 16, 16 3 3 ମିଶାଲେ 19, 19/4 ପ୍ଲସ୍ 2 3 6 1 7, 7/2 ପ୍ଲସ୍ 5 32, 32, 32/5। ଇହାଦେ ସଲଭ କରବାଟା ଇମ୍ପୋର୍ଟାଣ୍ଟ କଥା, ଇନେ କରିଦଉଁ, ଇଆଡ଼େ ଜାଗା ନି ହୁଏ ବି। 4, 2 ଆର୍ 5ର ଆମକେ ଲସାଗୁ ବାହାର କରବାର ପଡ଼ବା। 4, 2 ଆଉ 5ର। ତ 4, 2 ଆଉ 5ର ଲସାଗୁ ବାହାର କଲେ କାଣା? 2 3 କାଟମି, 2 ଦୁଣେ 2 ଏକ, 5 ତ ନି କଟେ, ଫେର୍ 2 ତିନି ଥରେ ଯିବା, ଫେର୍ 5 ତିନି ଥରେ ଯିବା। ତାହେଲେ 2 ଦୁଣେ 4 ପଞ୍ଚା 20 ହେଇଯିବା। ତ ଲସାଗୁ କେତେ ହେଇଯିବା? 20 ହେଇଯିବା। ତ ଲସାଗୁ ମୁଇଁ ରଖିଦେମି ଏନେ କେତେ? 20। ତ 4 ଥିନ୍ ମୁଇଁ କାଣା ଗୁଣନ କରମି ଯେ 20 ହେବା? 5। ତ 19 ଉପରେ ବି 5 ଗୁଣନ କର୍ମା। 2 ଥିନ୍ କାଣା ଗୁଣନ କରମି ଯେ 20 ହେବା? 10। ତ ଇନେ ବି ଗୁଣନ କରମି 10। 5 ଥିନ୍ କାଣା ଗୁଣନ କରମି ଯେ 20 ହେବା? 4। ତ ଇନେ ବି ଗୁଣନ କରମି 4। ତ ଦେଖୁନ୍, 19 ପଞ୍ଚା କରବାର ସେ। ପଢ଼ିଆ ଜାନିଛ ବୋଲେ ତ ପାରେକେ ଲେଖିଦେବ, ଯଦି ନି ଜାନି ବୋଲେ କେନ୍ତା କରବ? 5 ଏକ 5, 50, 5 ନୁଆ 45, 50 ଆର୍ 45, 95। ତ ଇନେ ହେଇଗଲା ଏଇଟା 95 ପ୍ଲସ୍ 7 10 ତ 70, 70 ପ୍ଲସ୍ 32 ଚାଉ, 4 ତିରି 12, 120, 4 ଦୁଣେ 8 ବୋଲେ 128। ତ ଏଇଟା ହେଇଯିବା କେତେ? 128। ତ ଯେତେବେଲେ ଆମେ ଆଗକେ କର୍ମା, ଇ ସବକେ ମିଶାମା, ତ ଦେଖୁନ୍, ଇନେ 100 ଅଛେ, ଇନେ ଭାବିନୁ ଏଇଟା 30, ଭାବିନୁ ଏଇଟା 130 ଅଛେ ବୋଲେ 2 ଖାଲି କମିଛେ। 130 ଥିନ୍ 70 ମିଶେଇ ଦେଲେ କେତେ ହେଇଯିବା? ପାରେକେ 200 ହେଇଯିବା। ଆର୍ 200 ଥିନ୍ 95 ମିଶେଇଲେ 295 ହେଇଯିବା। କିନ୍ତୁ ଏଇଟା 2ଟା କମ୍ ହେ, ଆମେ ଅତକା ମିଶେଇଛୁ, ତ ସେଥିର୍ଲାଗି 295ରୁ 2 କାଟିଦେମା, ତ 293 ହେଇଯିବା। 293 ବାଏ କେତେ ହେଇଯିବା? ଏନେ 20 ହେଇଯିବା। ତ ଇଟାକେ ବି ଆମେ ଆଗକେ ଆଉ ସଲଭ କରି ପାରମା, ଯେନ୍ତା କି ଭାବି ନଉନ୍, ଇଟାକେ ଭାବି ନଉନ୍ 2, ଆର୍ ଇଟାକେ ଭାବି ନଉନ୍ 29। ଇଟା ଗୁଲା ଗୁଲା, ଇଟା ଭାବି ନଉନ୍ 2 ଆର୍ ଇଟାକେ 29 ଭାବି ନଉନ୍। ତ 14 ଦୁଣେ 28 ହେସି କି ନି? ତ ଇଟା 20 ଆଏ ଯେହେତୁ, 14 ଦୁଣେ 28 ବୋଲେ ଇଟା 280। 280 ପଲେଇ ଗଲେ ଇନେ ଆର୍ କେତେ ବଞ୍ଚବା? ଇନେ ଆଉ 13 ବଞ୍ଚବା। ତ 14.13/20 ସେମି ହେଇଯିବା ଆମର୍ ଆନ୍ସର। ବୋଲେ ତାର ଅର୍ଥ ତ୍ରିଭୁଜର ପରିସୀମା କେତେ ହେବା? 14.13/20 ସେମି ହେଇଯିବା ଆମର୍ ଆନ୍ସର। ଉଦାହରଣ 3 କହୁଛେ କାଣା ଯେ ଆମେ ଦେଖମା। ଦେଖୁନ୍, ଗୁଟେ ଆୟତଚିତ୍ର ଦିଆହେଇଛେ, ଦୈର୍ଘ୍ୟ ଆର୍ ପ୍ରସ୍ଥ, ଦୈର୍ଘ୍ୟ 41.75 ମିଟର ଆଉ ପ୍ରସ୍ଥ 18.75 ମିଟର ହେଲେ ଏହାର କ୍ଷେତ୍ରଫଳ କେତେ? ଆୟତଚିତ୍ରର କ୍ଷେତ୍ରଫଳର ସୂତ୍ର କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ ହେସି କ୍ଷେତ୍ରଫଳ। ଦୈର୍ଘ୍ୟ ଗୁଣନ ପ୍ରସ୍ଥ ହେସି। ତ ଆୟତଚିତ୍ର କେନ୍ତା ଦେଖାଯାଏସି? ଇଟା ହଉଛେ ଆୟତଚିତ୍ର। ଇଟା ଦୈର୍ଘ୍ୟ, ଦୈର୍ଘ୍ୟ କେତେ? 41.75 ମିଟର। ଆଉ ପ୍ରସ୍ଥ ଅଛେ 18.75 ମିଟର ଅଛେ। ତ ଦୈର୍ଘ୍ୟ ଗୁଣନ ପ୍ରସ୍ଥ କର୍ମା, ଏଟାକେ ସବକେ ଲେଖମା। 41.75 ଗୁଣନ ପ୍ରସ୍ଥ 18.75। ଦେଖୁନ୍, ଏଟାକେ ସଲଭ କରବା ଯେ 41 ତିରି, ଯେ ଯେ ନି ଜାନି, 3 ଚାଉ 12 କରିଦେବେ, 120, ଆଉ 3 ଏକ 3, 120 3 3 ମିଶିଲେ 123, ଆର୍ ଉପରଟା 2 ମିଶବା, ତ ତାର ଅର୍ଥ 125 ହେଇଯିବା, ଆର୍ ତଲେ 3 ଅଛେ, 3କେ 3 ଗୁଣନ। ଦେଖୁନ୍, 18 ପଞ୍ଚା ଯେ ଜାନିଛେ ତ 90 କରିପାରବ, ଯେ ନି ଜାନି, 5 ଏକ 5, 50, 5 ଅଷ୍ଟା 40, 50 ଆର୍ 40 କେତେ ହେଇଯିବା? 90, 90 ଥିନ୍ 3 ମିଶିଯା ହେଲେ 93, 93/5। ଦେଖୁନ୍, ଇନେ ହଉଛେ ଇମ୍ପୋର୍ଟାଣ୍ଟ ଜିନିଷ୍, ଯେନ୍ଟା କଟୁଛେ କାଟି ଦଉନ୍, ନାଇଁ ତ ଗୁଣନ କରବାର୍ ଲାଗି ମହାନ ମୁସ୍କିଲ ହେଇଯିବା। ସେଥିର୍ଲାଗି ଦେଖୁନ୍, ଇଟା 5ରେ ଇ କନ୍ କଟିଯିବା, ଆଉ 3ରେ ଇ କନ୍ କଟିଯିବା, ସେଟା କାଟି ଦଉନ୍। ଦେଖୁନ୍, 5ରେ ଯେତେବେଲେ କାଟମା, 25 ପଞ୍ଚା 125 ହେସି, 5 ଦୁଣେ 10, 2 ଆର୍ 5 ବାଜିଲା 25, 5 ପଞ୍ଚା 25। ଏଟା 3 3 କାଟମା ବେଲେ 3 ତିରି 9, 3 ଏକ 3। ତ 25 ଗୁଣନ 31 ହେଇଯିବା, ଆର୍ ତଲେ କିଛି ନାଇନ, ଡାଇରେକ୍ଟ ଆନ୍ସର ବାହାରି ଯିବା। ତ ଆମର ଆନ୍ସର କାଣା ବାହାରିବା? 25 ଗୁଣନ 31। ତ ଏଇଟା କର୍ମା। ଦେଖ, ପହଲା ଆମେ କାଁ କର୍ମା? 25 କେନ୍ତା ପଣକିଆ ଜାନିଛନ୍ ବୋଇଲେ କାଁ କରବେ? ପହଲା ଦଶକ ଘରକେ ଗୁଣନ କରବେ। 25 ତିରି 75, 750 ହେଇଯିବା। ଆର୍ 25 ଏକ 25, ବୋଇଲେ 750ରେ 25 ମିଶେଇ ଦେମା ବୋଇଲେ 775 ହେଇଯିବା ଆମର ଆନ୍ସର। 775 ବର୍ଗ ମିଟର। ଯେହେତୁ ଇଟା କାଣା ହଉଛେ? ଗୁଣନ ହଉଛେ, ଦୈର୍ଘ୍ୟ ଗୁଣନ ପ୍ରସ୍ଥ। ଆୟତ ଚିତ୍ର ହଉ କି ବର୍ଗ ଚିତ୍ର ହଉ, ବର୍ଗ ମିଟରରେ ସବୁବେଲେ ଉତ୍ତର ବାହାରସି କ୍ଷେତ୍ରଫଳ ବାହାର କଲେ। ଉଦାହରଣ 4 କାଣା କହୁଛେ, ଆସୁନ୍ ଆମେ ଦେଖମା। ଦେଖୁନ୍, ଦୁଇଟା ପରିମେୟ ସଂଖ୍ୟାର ଗୁଣଫଳ ଦେଇଛେ -8/65, ଗୋଟିଏ ସଂଖ୍ୟା ଦେଇ ଦେଇଛେ 5/26, ଅନ୍ୟଟା ଆମକେ ବାହାର କରବାର ଅଛି। ଇଟାକେ ବୁଝବାର୍ ଲାଗି ପହଲା ଇ ଗୁଟେ ଜିନିଷଟେ ବୁଝବେ। A ଗୁଣନ B ହେଲେ କାଣା ହେବା? ତାର ଗୁଣଫଳ AB ହେବା। ଇଥିରୁ ଏକା ସବୁ ଜିନିଷ ବାହାରେ କି AB ରେ ହରଣ ଯଦି ମୁଇଁ A କରିଦେମି ତ କାଣା ବାହାରିବା? A A କଟିଯିବା ବେଲେ କାଣା ବାହାରିବା? B ବାହାରିବା। ହେନ୍ତା AB ରେ ଯଦି ମୁଇଁ ହରଣ ଘାଏ B କରମି ବେଲେ କାଣା ବାହାରିବା? B B କଟିଗଲେ A ବାହାରିବା। ଇଟା କାଁ ଯେ କହୁଛେଁ, ଇନା ଲାଗ୍ବା ଯେହେତୁ, ସେଥିର୍ ଲାଗି ଧ୍ୟାନ ଦେ। ଦେଖ, ହେନ୍ତା ଦୁଇଟା ପରିମେୟ ସଂଖ୍ୟାର ଗୁଣଫଳ, ଇଟା ସେ ଦୁଇଟା ପରିମେୟ ସଂଖ୍ୟାର ଗୁଣଫଳ ଇଟା ଦେଇଛେ, ଅଲରେଡି ଇଟା ଦେଇଛେ। ତ ଇଥିନ୍ ଏକା ଆମେ ଇ ଯେନ୍ ସଂଖ୍ୟାକେ ହରଣ କରିଦେମା, ଇ ସଂଖ୍ୟାରେ ଏକା ଇ ଦୁଇଟା ସଂଖ୍ୟା ଭିତରୁ କେନ୍ଟା ହରଣ କରିଦେଲେ ଦୁଇ ନମ୍ବରଟା ବାହାରି ଯିବା, ସେଥିର୍ ଲାଗି। ତ -8/65 ହରଣ କରିଦେମି, ଯେହେତୁ ଇଟା ପ୍ରଡକ୍ଟ, ଇଟା AB ଏଇଟା, ଆର୍ AB ଭିତରୁ ଗୁଟେ ଦେଇଛେ, ଅନ୍ୟ ସଂଖ୍ୟାଟି ବାହାର କରବାର ଅଛି, ତ ଭାବି ନଉନ୍ ଇଟା A ଦେଇଛେ, ତ 5 2/6 କେ ହରଣ କରିଦେମି ବେଲେ ଅନ୍ୟ ସଂଖ୍ୟାଟା ବାହାରି ଯିବା। ତ ଦେଖୁନ୍, -8/65 ହରଣ କାଁ କର୍ମା? ଗୁଣନ କର୍ମା, ଆର୍ ଇତାର ବ୍ୟୁତ୍କ୍ରମ ଲେଖିଦେମା ବେଲେ ଉଲ୍ଟି ଯିବା, 26 ବିଭକ୍ତକ 5 ହେଇଯିବା। ତ ଦେଖୁନ୍, ଯେନ୍ଟା କଟବା ସେଟାକେ କାଟୁନ୍, ଯେନ୍ଟା କଟବା ସେଟାକେ ଆମେ କାଟମା। କେନ୍ କେନ୍ଟା କଟୁଛେ? ଇଟାକେ 13 ଥିନ୍ କଟବା, 13 ଦୁଣେ 26, 13 ପଞ୍ଚା 65, ଆଉ ବାକି ନି କଟେନ, ଯେନ୍ତାକି ସେନ୍ତା ରହେବା। ତ ତାର ଅର୍ଥ 8 ଦୁଣେ 16 ହେଇଯିବା, -16, ଆଉ ତଲେ କାଣା ଅଛେ? 5 ଆର୍ 5 ଅଛେ, 5 ପଞ୍ଚା 25 ହେଇଯିବା। ତ -16 ବିଭକ୍ତକ 25 ହେଇଯିବା ସେ ଆମର ଅନ୍ୟ ସଂଖ୍ୟାଟା। ବୋଇଲେ ଯଦି ଇଟା ଯଦି 2 ନମ୍ବର ସଂଖ୍ୟା ହେଲା କି 1 ନମ୍ବର ସଂଖ୍ୟା ହେଲା, ଆର୍ ଇଟା A ଗୁଣନ B ଦୁଇ ସଂଖ୍ୟା ହେଲା, ବୋଇଲେ ଇଟା କେତେ ନମ୍ବର ସଂଖ୍ୟା ହେବା? 1 ନମ୍ବର ସଂଖ୍ୟା ହେଇଯିବା।